ଭାଞ୍ଜି କେ ପଛ ପଛ ଆସ। ମୁକେଶ ଭଞ୍ଜା ଫୋନ କର ତ, ମୁକେଶ ବନ୍ଧୁ କେ। ଥେବ ହୋ। ସବୁ ମୁକେଶ କେ ବନା, ମୁକେଶ କେ ବନା। ଏ, ମୁକେଶ, ମୋ ନମ୍ବର ଦେ, ଦେ, ଦେ। ଏ, ଧର, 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 ଧର। କେନି ସେ ତମ ମାଣ୍ଡିଆରୁ ସାନେ କରି ନି ପାର। କାଣା କରିଛ ଯେ? ତମେ ଘର ଗୁରାକେ ଜଣା ଜଣି ନି କର। ନାଇଁ, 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 ନି କରି ଯିବ ନା, ଯେ? ଇ ଲୋକ ଯେ ନି କରି ଯାତ କି ଜାଣେ ବି କର। ଫୋନ କରୁ, ମୁକେଶ କେ ଫୋନ କର। ନମ୍ବର ଦେ, ମାମୁ ନମ୍ବର ଦେ ଦୋ। ତୁଇ ତ କେନ୍ତା କଥା ସୁଚା ମନ୍ଦିର କେବେ ଏଇଟା? ଶୁନ ନାଇଁ ଦା। ଛୁଛା, ଛୁଛା ବସି ମା ଘେନ୍। ଶୁନ ନୁ। ଆମେ ଏଇଥିନୁ ମୁକେଶ କେ ଫୋନ କର, ଲେକିନ୍ ନେ ତ କରି ନା। କୋନ ମୁକେଶ କେ ଫୋନ କର, ମୁକେଶ। ନାଇଁ, ନାଇଁ, ନାଇଁ ହୋ, ନାଇଁ, ଇଟା ଗୋଟେ ଭଲ୍ ଜିନିଷ ନାଇଁ ସେ ନା। ଭଲ୍ ନାଇଁ ସେ, ତମ ଗୋଟେ ଭଲ୍ ଜିନିଷ। ଭେଟି ଆସେ, ତମ ଫ୍ରି ଟାଇମ୍ ନେ ଖୁଲୁମ ଖୁଲା ଭେଟ ଭଲ୍ ପାଉଛ ତ। ଖୁଲମ ଖୁଲା ଆମେ ଭେଟୁଥିଲୁ। ଦିନ ବେଲା, ରାତି ବେଲା ଆସିକେ ନାଇଁ ଜାନେ ଏମିତି କାମ କର ବୋଲି। ଆମେ କିଛି କାମ ନାଇଁ କରି। ନାଇଁ କରି। ଆମେ ତମକେ ଜୁହାର କରିଦେମୁ, ହେଲା, କିନ୍ତୁ ଇଟା ଭଲ୍ ଜିନିଷ ନାଇଁ ସେ ନା। ହେଁ? ବିହା ହେଲା ତ ଆର୍ ପଇସା ନାଇଁ। କେବେ ଭଲ୍ ନି ପାଲାର ଆମେ। କିନି ଭଲ୍। ଏମିତି କାଟ ଦେଇ ଭଲ୍ ନି। ଇ ଆଣ୍ଡେ ଭଲ୍। ଇ ଭଲ୍ ଫଲ୍ ଆମେ ଆମର ଲେନି ଚଲେ, ଭଲ୍ କାଣା କାଣା କାଣା। ହ୍ୟାଲୋ, ତମ